ହେଲୋ ଗାଇସ୍, ଆମର୍ ଇତା ବାଗିର୍ ଉତ୍ପତିଆ, ଟେହ୍ନା, କିହ୍ନିଆ, ରେତ୍କି, ଜିଦି ଛୁଆ କେହେନି ସଂସାରେ ନି ଥିବେ। କେନ୍ତା ବିବିତା କରସି ମୋର୍ ଝିଅ, ଦେଖିଆ ହଲେ କେନ୍ତା କରସି ଦେଖ। କେନ୍‌କେ ଯିବୁ ରେ? କେନ୍‌କେ ଯିବୁ? କେନ୍‌କେ ଯିବୁ? କେନ୍‌କେ ଯିବୁ କହ ତ, କେନ୍‌କେ ଯିବୁ? ଟ୍ରାକ୍ଟର ବସି। ହଁ, ଟ୍ରାକ୍ଟର ବସି ତ। ହଁ, ଚାଲ୍ ନେମି ହେଲା, ନେମି। ଚୁପ୍ ପଡ୍, ଚୁପ୍ ପଡ୍, ନେମି, ନେମି, ଚୁପ୍ ପଡ୍। କେନ୍‌କେ ଯିବୁ, କେନ୍‌କେ ଯିବୁ? ଟ୍ରାକ୍ଟର ବାରି ଆଡ଼କେ ତ? ହଁ, ଗୋଡ଼ ନି ଧର୍ ନ, ଚାଲ୍, ହେଲା। ଟ୍ରାକ୍ଟର ବସବାର୍ ଲାଗି ହେଲେ ଏତେ କଲି ମାହା, ଯତ୍ ବସଲା ତତ୍ ଚାହ୍ଲା, ଏତ୍କି ଟେହ୍ନା ଛୁଆ ଏ ବୁଆ ଗୋ। ତୁଇ ବି ତୁମ୍ ବସ୍। ଆମର୍ ଇତାର୍ ବାଗି ଉତ୍ପତିଆ ଛୁଆ କାର୍ ଘରନ ଅଛି ଯେ ଆମକୁ କମେଣ୍ଟରେ କହ। କାଁ ହେଲେ ଜାନିଛ? ମାର୍ ସାତ୍ ବସାମା, କମେଣ୍ଟରେ କହ, ଏନ୍ତା ଉତ୍ପତିଆ ଛୁଆ କାର୍ କାର୍ ଘରନ ଅଛି। ମାର୍ ସାତ୍ ବସାମା। अपना भाई सबसे बड़ा उटपटिया है। इस अहन बच्चे के सामने तो मैं ज्यादा उटपटिया हूँ। मार मार के बोलो, अभी भजा भजा बना के। ମୋର୍ ଲାଗି ମାର୍ ସାତ୍ ନୁରୁଝା ବଲ। ମୋର୍ ଲାଗି ମାର୍ ସାତ୍ ଗୁଟେ ନୁରା, जो कि ମୋର୍ ବାଗି ଉଟପଟିଆ ହେବା। ଆର୍ ନାଁ ବି ଆଦିତ୍ୟ ହେଇଥିବାର କଥା ବଲ। ନାଁ ବି ଆଦିତ୍ୟ ପ୍ରଧାନ ହେଇଥିବା। ଗୁଡ୍ ବାଏ, ଟାଟା। ଫଲୋ କରନା ଗାଇସ୍। Bye bye.